ବାବୁରେ ଶିବଙ୍କର ଆରେ ପାଞ୍ଚ ମୁଣ୍ଡ, ଆଜ୍ଞା ପାର୍ବତୀଙ୍କର ପତି। ସଖା, ଶିବର ପାଞ୍ଚଟା ମୁଣ୍ଡ, ପାର୍ବତୀ ଦେବୀର ସାଙ୍ଗେ ଯଦି ସେମାନେ ଯଦି ତାଙ୍କର ରତି କ୍ରୀଡ଼ା କରବେ, ହଁ। କେନ୍ ମୁହେଁ କେନ୍ ଦିନେ କରବେ, ତାର ଠିକଣା ନାଇଁ। ଶିବର କେତେଟା ମୁଡ୍? ପାଞ୍ଚଟା ମୁଡ୍। ପାଞ୍ଚଟା। ତେଣୁ କରି ପାର୍ବତୀ ଇ ଶିବ ମୋର ପାଞ୍ଚଟା ପତି ବୋଲିକରି ପୁରାଣରେ ପ୍ରମାଣ ଦେଇଛନ୍। ହିସାବ କିତାବ କରିଛେ ବଲ। ସଖା, ହଁ। ପହେଲା ଦିନେ ଯଦି ରତି କ୍ରୀଡ଼ା କରବେ ପୂର୍ବ ମୁଖରେ, ହଁ। ଆର୍ ଦିନେ ଯଦି ହେବେ ପଶ୍ଚିମ ନା, ହଁ, ଉତ୍ତର, ହଁ। ଏନ୍ତା ତାକର ପାଞ୍ଚ ମୁଖରେ ସେମାନେ 5 ଦିନ ରତି କ୍ରୀଡ଼ା କରବେ ପାର୍ବତୀ ସାଙ୍ଗେ। ସଖା, ହଁ, ହଁ, ହଁ। ଇଟା ପାର୍ବତୀଙ୍କର ପାଞ୍ଚଟା ପତି। ନାଇଁ, ମୁଲୁ ଫେର ଆର ପାରେ କ୍ଲିୟର କରି ବୁଝା, ଅଧା ବୁଝି ନି ପାରେ। ସଖା, ହଁ। ହେଲେ ସାବିତ୍ରୀଙ୍କର ଚାରଟା ପତି। କିଏ କିଏ ଜାନିଛୁ କେଁ? କିଏ କିଏ? ଆରେ ସାବିତ୍ରୀଙ୍କର ପାଞ୍ଚଟା ଚାରି ପତି ବ୍ରହ୍ମା ଯେ ଅଟନ୍ତି। ଓଏ ହୋଏ! ଆରେ ଚାରି ମୁଖେ ଦିନେ ଦିନେ ବ୍ରହ୍ମା ବେଦ ଯେ ପଢୁଛି। ସଖା, ବ୍ରହ୍ମାଙ୍କର ଚାରି ମୁଣ୍ଡ। ହଁ, ହଁ। ସେ ଯେନ୍ ମୁଖରେ ଯେନ୍ ଦିନେ ବେଦ ଉଚ୍ଚାରଣ କରବେ, ବେଶ। ମା ସାବିତ୍ରୀ ସେଦିନେ ସେ ମୁଖକେ ପୂଜା କରବେ। ପୂଜା କରବେ। ସଖା। ହଁ, ସେଦିନେ କବାର ଆସ୍ତେ ଆସ୍ତେ। ଇଟା ସାବିତ୍ରୀଙ୍କର ଚାରଟା ପତି। ହଁ। ବ୍ରହ୍ମାଙ୍କର ଚାରଟା ମୁଡ୍, ହଁ। ଆର୍ ସେମାନଙ୍କର ଚାର ପ୍ରକାର କାମ ଅଛେ। ବେଶ, ବେଶ। ଶିବଙ୍କର ପାଞ୍ଚଟା ମୁଡ୍। ହଁ। ସେମାନେ କେନ୍ ମୁଖେ କେନ୍ ଦିନେ ଯେ ମୁଇଁ ବି କହି ନି। ହଁ, ହଁ। ପାଞ୍ଚ ଚାର ନଅଟା ପତି। ହଁ। ଆର୍ ଗୁଟେ କିଏ ଜାନିଛୁ କାଁ? କିଏ? ଆଜ୍ଞା କାର୍ତ୍ତିକେଶ୍ୱର ଅଟଇ ତାଙ୍କର ଛଅଟି ଯେ ମୁଣ୍ଡ। ଜୟ ଜୟ। ଆର୍ କାର୍ତ୍ତିକେଶ୍ୱର ଅଟଇ ଆର୍ ଛଅ ମୁଣ୍ଡ ଗୋଟି। ତିନି ଯୁବତୀର ହେଲା ସତେ 15 ଯେ ପତି। ସଖା, ହଁ। ଚନ୍ଦ୍ରଙ୍କର ଛଅଟା ଝିଅ, ହଁ। ଯେତେବେଲେ ସ୍ନାନ କରି ଆସିଥିଲେ, ବେଶ, ବେଶ। ଶିବଙ୍କର ବ୍ରହ୍ମ ପାର୍ବତୀ ସହି ନି ପାରିଲେ। ହଁ, ହଁ। ଯେତେବେଲେ ସହି ନି ପାରିଲେ, ସେ ଜଳରେ ଭାସୁଥିଲା। ଭାସୁଥିଲା। ସେ ଚନ୍ଦ୍ରଙ୍କର ଷଢ଼ ଝିଅ ଯେତେବେଲେ ସେ ବ୍ରହ୍ମକେ ଭକ୍ଷଣ କରିଦେଲେ ଗାଧି ଗାଧି। ହଁ, ହଁ। ଛଅଟା ପୁତ୍ର ଜନ୍ମ ହେଲେ। ବେଶ। ଯେ ଆମେ ତ ବିବାହ ବି ନି ହେଇ, ହଁ। ଆମକେ ତ ଲୋକେ ଲୋକ ହସା ହେଇଯିମା ଦୁନିଆରେ। ହଏ, ହଏ, ହଏ। ବୋଇଲେ ନେଇକରି ସେ ସମୁଦ୍ର ଗର୍ଭରେ ଫିଙ୍ଗିଦେଲେ। ଫିଙ୍ଗିଦେଲେ। ଯେତେବେଲେ ଫିଙ୍ଗିଦେଲେ, ହଁ। ଛଅଟା ମାର ଛୁଆ ଯେତେବେଲେ କାର୍ତ୍ତିକେଶ୍ୱର ଜନ୍ମ ହେଇଛେ, ହଁ। ସେ ସମୁଦ୍ରରେ ଜୁଟି ଗଲା। ସବୁ ଜାଗାର ସେ ଛଅଟା ପିଣ୍ଡ ଗୁଟେ ହେଇଗଲା। ଗୁଟେ ହେଇଗଲା। ହଁ, ହଁ। ଆର୍ ଛଅଟା ମୁଡ୍ ହେଇଗଲା। ବେଶ। ଛଅଟା ମାର ଗର୍ଭ ଯେତେବେଲେ ଜନ୍ମ ହେଇଛନ୍, ହଁ, ହଁ। ଆଜ୍ଞା, ତେଣୁ କରି ତାର ପତ୍ନୀ ବୋଲେ ମୋର ପତି ଛଅ। ବ୍ରହ୍ମାଣ୍ଡ ପୁରାଣର କଥା ଏ ଆଜ୍ଞା ମୋର ନ କର୍ଣ୍ଣ ଦିଅ। ଅନେକ ପୁରାଣର ଗତିଆ ତାତ୍ପର୍ଯ୍ୟ କେହି ନ ଜାଣନ୍ତି। କେହି ନ ଜାଣନ୍ତି। ସଖା, ହଁ। ଆଜ୍ଞାଙ୍କର ପ୍ରଶ୍ନ ଅଲଗା ବି, ଫେର୍ କେନ୍ ପୁରାଣରେ ଆର ଅଲଗା ଆନ୍ସର ବି ଥିବା। ଥିବା ତ, ହେଟା କାଁ ଗ୍ୟାରେଣ୍ଟି ଅଛେ ଭାଇ? କାଏଁଥିର୍ ଲାଗି ଜାନିଛୁ? ହଁ, ହଁ। ହରିବଂଶ ତୃତୀୟ ଖଣ୍ଡର କଥା ଶୁନ୍। ହଁ। କୃଷ୍ଣ ଭଗବାନ କେନ୍ତା କର ମାରମି କଂସକେ ବେଲେ ଦୁଇ ଗୁଣକେ ଧଇଲେ ଆର୍ ଗୁଟେ ପର୍ବତରେ ନେଇକରି ପିଟିଲେ। ପିଟି ଦେଲେ। ଏଟା ବ୍ୟାସଦେବ ହରିବଂଶ ଲେଖିଛନ୍। ହଁ, ହଁ। ବ୍ୟାସଦେବ ଭାଗବତ ଲେଖିଛନ୍। କାଁ ବୋଲି ଲେଖଲେ? ଯେ କୃଷ୍ଣକେ ଜଗତିରୁ ଖସିକରି ପଡ଼ିକରି ମଲା। କୃଷ୍ଣକେ ଦେଖଲା ଯେନ୍ତା କଂସ ଜଗତିରୁ ଖସିକରି ପଡ଼ଲା। ଦେଖ, ବ୍ୟାସଦେବ ହରିବଂଶ ବି ଲେଖଲେ ଆର୍ ଭାଗବତ ବି। ହଁ। ଦୁଇ ପ୍ରକାର ମରଣ। ବେଶ। ବ୍ୟାସଦେବ ବ୍ରହ୍ମ ବୈବର୍ତ୍ତ ପୁରାଣ ଲେଖିଛନ୍। ହେନେ କେନ୍ତା କରି ମଲା? କେନ୍ତା କରି କଂସକେ ମାରମି ବୋଇଲେ କୃଷ୍ଣ ଯେ ସୁଦର୍ଶନ ଚକ୍ର ଆଲା ଏନ୍ତା ମୁଡ଼କେ କାଟିଦେଲେ। ତିନି ପ୍ରକାର କରି ମାରି ଦେଇଛେ କୃଷ୍ଣ। ବ୍ରହ୍ମ ପୁରାଣ ବି ବ୍ୟାସଦେବ ଲେଖିଛେ। ହଁ, ହଁ। କେନ୍ତା କରି କଂସକେ ମାରମି ଗା ବୋଇଲେ ପିଟି ପିଟି ମାରିଦେଲେ। ହଁ। ତେଣୁକରି ପୁରାଣ ନାହିଁ ନ ଗତି ଆର୍ ତା ତଥ୍ୟ କେହି ନ କେହି ନ ଜାଣନ୍ତି। ସଖା। ଓ! ଏ ମୁଇଁ ତ ଡାକୁଅଛେଁ ଶ୍ରୀପତି ଗୋ, ଆସ ଆସ ମୋର ଦୂତୀ। ଏ ମୁଇଁ ତ ଡାକୁଅଛେଁ ଶ୍ରୀପତି ଗୋ, ଆସ ଆସ ମୋର ଦୂତୀ। ସଖା, ଆର୍ ରାଧା ଲାଗି ଧନ ଯିବା ଏ ଜୀବନ, ଯିବା ମୋର ଜୀବନ, ଯିବା ମୋର ଜୀବନ। ରାଧା ଲାଗି ଧନ ଯିବା ମୋର ଜୀବନ, ଯିବା ମୋର ଜୀବନ, ଯିବା ମୋର ଜୀବନ। ସଖା, ଏନ୍ତା ତ ବୁଝଉଥିଲେ ସକାଲ ପାନି ସରେ। ଏ ମୋର କରେ ଦିଗଉଛେ ଛାତି ଗୋ, ଆସ ଆସ ମୋର ଦୂତୀ। ମୁଇଁ ଡାକୁଅଛେଁ ଶ୍ରୀପତି ଗୋ, ଆସ ଆସ ମୋର ଦୂତୀ। ଗଣେଶ, ଆରେ ତ୍ରେତୟା ଯୁଗରେ ରାମ ଅବତାରେ ସୀତାକେ ହରାଇ ଦେଲି। କେତେ କଷ୍ଟେ ମୁଇଁ ରାବଣକେ ମାରି ଅଯୋଧ୍ୟାପୁର ଆସିଲି। ଦ୍ୱାପର ଯୁଗରେ କାହ୍ନା ଅବତାରେ, କାହ୍ନା ଅବତାରେ, କାହ୍ନା ଅବତାରେ। ସଖା, ହଁ, ହଁ। ଏ ମୁଇଁ ତ ଦିନେ ନେ ପାଇଲି ସଖୀ ଗୋ, ଆସ ଆସ ମୋର ଦୂତୀ। ମୁଇଁ ଡାକୁଅଛେଁ ଶ୍ରୀପତି ଗୋ, ଆସ ଆସ ମୋର ଦୂତୀ। ସଖା, ଇ ଦ୍ୱାପର ଯୁଗେ କେନ୍ତା ହେଇଛେ ଜାନିଛୁ କାଁ? ଆରେ ଶୁଇଥିଲି ଦିନେ ପଲଙ୍କ ଉପରେ, ରାତି ଦେଖିଛେଁ ସପନ। ଏ ସେ ସପନରେ ରାଧା ମାଇ ଆସି ଦେଲା ଗୋ ମତେ ଚୁମନ। ରାଧା କୃଷ୍ଣ ଭେଟ ହେବା କି ନାଇଁ ହେବା, ହେବା କି ନାଇଁ ହେବା, ହେବା କି ନାଇଁ ହେବା? ସଖା, ସେ ମୋର୍ ମାଇର୍ ସାଙ୍ଗେ ଆଜି ଭେଟ ହେଇ ପାରମା କି ନାଇଁ? ନିଶ୍ଚୟ ହେମା ତ। ନିଶ୍ଚୟ। ଆର୍ କିତେ ଚଣ୍ଡାଲ ଭଲୁଛେ ରାତି ଗୋ, ଆସ ଆସ ମୋର୍ ଦୂତୀ। ମୁଇଁ ଡାକୁଅଛେଁ ଶ୍ରୀପତି ଗୋ, ଆସ ଆସ ମୋର୍ ଦୂତୀ। ସଖା, ସେ କୃଷ୍ଣ ଭଗବାନ ଗୋପପୁରେ ଅଷ୍ଟମଲ୍ଲକେ ମାଇଲେ। ହଁ, ହଁ। ମଥୁରାରେ କଂସକେ ଧ୍ୱଂସ କଲେ। ହଁ, ହଁ। ଦ୍ୱାରିକାରୁ ହସ୍ତିନାକେ ଯାଇକରି ଯଦୁବଂଶକେ ମହାଭାରତ ଯୁଦ୍ଧ କଲେ। ହଁ, ହଁ। ନିଜର ଦ୍ୱାରିକାରେ ଯଦୁବଂଶକେ ଧ୍ୱଂସ କଲେ। ଧ୍ୱଂସ କରିଦେଲେ। ସେ କୃଷ୍ଣ ଭଗବାନ ଜଗନ୍ନାଥ ସ୍ୱରୂପରେ ଯେତେବେଳେ ବଡ଼ଦେଉଲେ ବସିଛନ୍, ହଁ, ନୀଳାଚଳ ଧାମେ। ଇ ପୃଥିବୀକେ ଦେଖି ଦେଉଛନ୍, ମହା ଅତ୍ୟାଚାର ପାପ ହେଉଛେ। ହେଇଛେ। ସେ ଜଗନ୍ନାଥ ଭଗବାନ କାଁ ବୋଲୁଛନ୍? କାଁ ବୋଲୁଛନ୍? ଭୀମ ଭୋଇ ସନ୍ତ କବି ଭଜନ ମାଳାରେ ଲେଖି ଦେଇଛେ। କାଁ ବୋଲା? ଅଚ୍ୟୁତାନନ୍ଦ ଲେଖି ଦେଇଛେ ମାଳିକାରେ। ହଁ, ହଁ। ଇ ଦୁଇ ଜଣଙ୍କଟା ଯେତେବେଳେ ଏକତ୍ର କରି ଦେଇଛେ, ବେଶ, ବେଶ। କାଁ ବୋଲି କରି ଦୁଇ ଜଣ ଲେଖିଛନ୍ ଜାନିଛ କାଁ? କାଁ ବୋଇଲା? ଏ କଲି ଯୁଗ ହେଲା ଅତ୍ୟାଚାରୀ। क्या बात! ଇ କଲି ଯୁଗ ହେଲା ଅତ୍ୟାଚାରୀ ରେ କଲି, ଇ କଲି, ଇ କଲି ରେ ଯାଉଛେ ସରି। ସଖା, ଇ କଳିଯୁଗ ଯେତେବେଲେ ମହା ଅତ୍ୟାଚାର ପାପ ହେଇଯାଉଛେ, ହଁ, ହଁ, ହଁ। କଳିଯୁଗର ଆୟୁଷ 4,32,000। ବେଶ, ବେଶ। ହେଲେ 2 ଲକ୍ଷକେ ବି ନି ପହଞ୍ଚି ପାରେ। ନି ପହଞ୍ଚି ପାରବା। କେନ୍ତା ହେଇଛେ? ଇ ମଣିଷ ମାନଙ୍କର ଆୟୁଷ 120 ବର୍ଷ, ହେଲେ 60 ବର୍ଷେ ବି ମରି ଯାଉଛୁଁ। କେନ୍ତା? 25-30 ଭିତରେ ଖତମ ହେଇଯାଉଛୁଁ। ସଖା, ଇ କଳିଯୁଗ ଯାଉଅଛେ ସରି, କଳିଯୁଗ ଗେଲ ଅତ୍ୟାଚାରୀ ରେ କଳି, କଳି ଗାଁ ଯାଉଛେ ସରି। ସଖା, ଇ କଳିଯୁଗ ଯେତେବେଲେ ସରି ଯାଉଛେ, ହଁ, ହଁ। ଆମେ ବି ଦିନେ ସରିଯିମା। ସରିଯିମା। କେନ୍ତା କରି ସରମା ଜାନିଛୁ? ହଁ, କେନ୍ତା କରି? ଏ ଦିନେ ଯିବୁ ରେ ଘରୁ ବାହାରି, ଦିନେ ଯିବୁ ରେ ଘରୁ ବାହାରି ରେ କଲି, ଇ କଲି ଗାଁ ଯାଉଛେ ସରି, ଇ କଲି, ଇ କଲି ଗାଁ ଯାଉଛେ ସରି। ସଖା, ହଁ। ଯେନ୍ ମା ବାପା 10 ମାସ ଗର୍ଭେ ଧରିକରି ଜନମ କରିଛନ୍, କେନ୍ତା କରିଛନ୍ ଜାନିଛୁ କାଁ? କେନ୍ତା କରିଛନ୍? ଇ କଳିଯୁଗକେ। ଆରେ କେଡ଼େ ଦୁଃଖେ ତାର ମା ଜନମ କଲା, ତାକେ ନାଇଁ ପାରଲୁ ଚିହ୍ନି। ଏ ବସ୍ ଗଲା ବେଲେ ମଞ୍ଜାନି ମୁଠେ ନେ ଦେଉଛୁ ଅରନ ପାନି। ସଖା, କେଡ଼େ ଦୁଃଖେ ତୋର ମା ଜନମ କଲା, ତାହାକେ ନାଇଁ ପାରଲୁ ଚିହ୍ନି। ଇ ବୟସ ଗଲା ବେଲେ ମଞ୍ଜାନି ମୁଠେ ନାଇଁ ଦେଉଛୁ ଅରନ ପାନି। ବେଶ, ବେଶ। ଆଜିକାଲି ମା ବାପା ଯଦି ବୁଢ଼ା ବୁଢ଼ୀ ହେଇଯିବେ, ହଁ। ଇ ପୁଅରେ ଅମକା ବଜାରକେ ଯାଉଛୁ ରେ ବାବୁ, ହଁ। ଅମକା ଜିନିଷଟେ ଆନିଦେବୁ ରେ, ଭଲଟା ଯଦି ଟିକେ ହେଲେ ଭାତ ଦୁଇଟା ଖାଇମି। ଖାଇମି ବଲମା। ହେଲେ ପୁଅ କାଁ ବୋଲୁଛେ ଜାନିଛୁ? କାଁ ବୋଲୁଛେ? ପୁଅଟେ ତ? ସଖା, ହଁ, ହଁ। ସେ ପୁଅର ମନସ୍କାମନା ପୂର୍ଣ୍ଣ ହଉ ବଲାନ ଦେଖବାର। ହରି ବୋଲ। ତାଙ୍କର ଚଳା ପଥର ପୁଷ୍ପ ବୃଷ୍ଟି ହଉ ବଲାନ ଦେଖବାର। ହରି ବୋଲ। ପାଠ ଶାଠ ବୁଦ୍ଧି ବିଦ୍ୟାର ପ୍ରଥମ ସ୍ଥାନ ଅଧିକାର କରନ୍ତୁ ବଲାନ ଦେଖବାର। ହରି ବୋଲ। ସଦା ସର୍ବଦା ସରସ୍ୱତୀ ଆଉ ଗଣେଶ କଣ୍ଠରେ ବିରାଜମାନ କରନ୍ତୁ ବଲାନ ଦେଖବାର। ହରି ବୋଲ। ସଖା, ଇ କଳି ଯୁଗରେ କେନ୍ତା ହଉଛେ ଜାନିଛୁ କାଁ? କେନ୍ତା ହଉଛେ? ପୁଅ ଯଦି ବଜାରକେ ଯିବା, ହଁ, ହଁ। ବାବୁରେ, ଅମକା ଜିନିଷଟେ ଆନିଦେବୁ ରେ, ଭାତ ଦୁଇଟା ଖାଇମି ବୋଇଲେ। ହଏ, ହଏ। ଇ ଦେଖ ତ, ସୁଗର ହେଇକରି ମରିଯିବା ଛଟପଟ ଛଟପଟ ହେଇକରି। ସୁଗର ବେମାର ବାହାରିଛେ ଯେ ମରି ଯାଉଛେ, ଆର୍ ଖଜରି ଖାଇବାର ଲାଗି କେନ୍ତା ହଉଛେ ଦେଖ ତ ବଲବା। ଇ ତତେ ଭଲ୍ ଭଲ୍ ତୁନ୍ ଶାଗ୍ ଆନି ଦେମି, ଆର୍ ଖାଇବୁ ଆର୍ ଝାଡ଼ା ବସବୁ ଯେ ଏଡ଼କି ସୁନ୍ଦରୀ ମାହାଜି ବିହା ହେଇଛନ୍, ତୋର ଝାଡ଼ା ପକାବା। ତୋର ଝାଡ଼ା ପକାବା ବଲବା। ସଖା, ହଁ। ମା ବାପାକେ ଛାଡ଼ି ଦେଇକରି ମାହାଜିକେ ଚକଚକା ତେଲ ଧରୁଛେ। କେନ୍ତା କରି ହେଲେ ନି ଧରବୁ, ମାହାଜି ନି ହେଲେ ହେଲେ ଚଲି ପାରବୁ କାଁ? ସେଥିର୍ ଲାଗି କାଁ ବୋଲୁଛେ? ହଁ। ସଖା, ଏ କଲି ଯୁଗ ଗଲା ଅତ୍ୟାଚାରୀ। ଗଣେଶ। ହଁ, ହଁ। ଆରେ କେଡ଼େ ଦୁଃଖେ ତାର ମା ଜନମ କଲା, ତାକେ ନାଇଁ ପାରଲୁ ଚିହ୍ନି। ଏ ବସ୍ ଗଲେ ବେଲେ ମୁଣ୍ଡାନି ମୁଠେ ନେ ଦେଉଛୁ ଅରନ ପାନି। ଏ ଆରେ ମୂଢ଼ ମନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ, ଆତ୍ମାକେ ତୁଇ ଚିହ୍ନ। ଯେନ୍ ମା ବାପାକେ ବୁଢ଼ା ବୁଢ଼ୀ କାଲେ ନେଇ ପତରେଇଥିମା, ହଁ। ତାକର ଧନ ଖାଇକରି କେଡ଼େ ରୁବାବ ମାରୁଛୁଁ। ବେଶ, ବେଶ। ସଖା, ହଁ। ଯଦି ଏକଡ଼େ କି ଦେଢ଼ ଏକଡ଼ ଅଛେ, ବେଶ। ଯଦି ଦୁଇଟା କି ତିନିଟା ଭାଇ ଅଛନ୍, ହଁ। ତୁଇ ସବୁ ଗାଁରେ ଦେଖବୁ, ଫଟ ଫଟ ଭାଗ କରିଦଉଛନ୍। ନେ ଭାଗ କଲେ ଚଲି ପାରବେ କାଁ? ଆର୍ ମଝିରେ ପଥର ଗୁଟେ ଗୁଟେ ଗାଡ଼ି ଦଉଛନ୍। ଉଦାହରଣ ସ୍ୱରୂପ ତୁଇ ମୁଇଁ ଦୁଇ ଭାଇ। ସଖା। ତୁଇ ମୁଇଁ ଦୁଇ ଭାଇ ଯେ। ହଏ, ହଏ। ତୋର ତ ଛୁଆ ପିଲା କୁଟା ପାଞ୍ଚେ ସାତେ। ହଏ ବୋ। ମୋର ତ ଦୁଇଟା ନ, କେନ୍ତା କର ତୋର ସାଙ୍ଗେ ମୁଇଁ ଚଲି ପାରମି କାଁ? ଯେ ସମାନ ଭାଗଟା କେନାରେ ଯିବାରେ ବେଟା? ହଁ, ଭାଗ କର୍ମା ନେ, ସମାନ କର୍ମା। ଯଦି କେତେ ଦିନ ପରେ ଯଦି ପଥର ଖସରି ଗଲା। ଖସରା ଖସରି କଲୁ ବୋଲେ କୁଟମି ନ ଢୋଲ ବଜାଲା ଲେଖେନ୍ ବଜାମି। ଇ ସାନ୍ଟାର କନିଆ ଯଦି ଜମିକେ